ଜୁହାର ଦର୍ଶକ ବନ୍ଧୁ। ବର୍ତ୍ତମାନ ବର୍ଷା ଋତୁରେ ଧାନ ବୁନା କଟା କରବାର ସମୟ ପଲେଇ ଆଇଛେ। ରୁଆ ବି ଯେନ୍ ମାନେ କି ରୁଆ ପ୍ରସ୍ତୁତ କରଛନ୍, ତଲି ପ୍ରସ୍ତୁତ କରବାର ସମୟ ପଲେଇ ଆଇଛେ। ଏତେ କଥାକେ ନାଇଁ ବଖନେଇ କରି ଆଜ୍ଞା, ସିଧାସଳଖ ମୁଇଁ କହେବାର କେ ଚାହୁଁଛେଁ, ଯେନ୍ ଆଜ୍ଞା ମାନକୁ ଧାନ ମଞ୍ଜି ଦରକାର ଅଛେ, ଯେ ଚାଷୀ କାଲକେ ବେଶୀ ରେଟରେ ଆନିକରି ତକଲିଫ ନାଇଁ ଭୋଗ କରବାର ବୋଲି ଇଟା ଗୁଟେ ଖାଲି ମୋର ଉଦ୍ଦେଶ୍ୟ ହେ। ଯେ ମୋରନୁ ଗତ ବର୍ଷର 10 କେଜି ଧାନକେ 750 ଲେଖା ଆନିକରି ମୁଇଁ ଯେନ୍ ଧାନ କରିଥିଲି, ସୁରଜ ବୋଲିକରି ଗୁଟେ ଧାନ ଆଜ୍ଞା, ଖରା ମାସେ 110 ଦିନରେ ହଉଛେ ଆର୍ ବର୍ଷା ମାସେ 90 ଦିନରେ ସେ ଧାନ ହେବା। ବହୁତ ସୁନ୍ଦର ଧାନ, ପୋଟ ପୋଟ ଧାନ ହେଇଛେ, ପୁରା ବିହାନ ଧାନ ଥୁର ବି ବେଶୀ ଭଲ କ୍ୱାଲିଟି ଅଛେ। ଯେନ୍ ଆଜ୍ଞା ମାନକୁ ବି ଦରକାର ହେ, ମାଲ ଧାନ ହେ ଆଜ୍ଞା ଇଟା, ଯେନ୍ ମାନକୁ ସୁରଜ ଧାନ ଦରକାର ହେ, ସେମାନେ ସିଧାସଳଖ ବିଶିପାଲିକେ ଆସିକରି ଆଜ୍ଞା, ବୋନସ ସରକାର ନେ ଯେନ୍ଟା ଦେଇଛେ ସେଟା ମୁଇଁ ନାଇଁ ମାଗେ ଆଜ୍ଞା। ଯେ ଆପଣ ମାନେ ବିଚାର କରୁନ୍, ରିସର୍ଚ୍ଚ ଯେନ୍ଟା ଆନୁଛନ୍, 10 କେଜି କେ 750 ପଡୁଛେ, ମାନେ କେଜି ପ୍ରତି 75 ଟଙ୍କା ଆପଣଙ୍କୁ ପଡୁଛେ। ଆର୍ ଯଦି ଆମେ ଫାଉଣ୍ଡେସନ ଆନୁଛୁଁ, ତ ସେଟା 20 କେଜି କେ 750, 800 ଟଙ୍କା ନଉଛନ୍, ସେଟା ବି ଆମକୁ 40-45 ଟଙ୍କା କେଜି ପଡୁଛେ। ସରକାରୀ ରେଟ୍ ଯେନ୍ଟା ଅଛେ, 2369 ଯେନ୍ ଅଛେ, ଫେର୍ ଟିକେ ବଢ଼େଇଛନ୍ ସରକାର, 2400 ଟଙ୍କା ଲେଖା ଧାନ କୁଇଣ୍ଟାଲ ଦେବେ ଆଜ୍ଞା, 24 ଟଙ୍କା ଦେବେ। ମୁଇଁ ବହୁତ ଦୁଃଖ ଅବସ୍ଥାରେ ଚଲୁଛେଁ, ଯେନ୍ଟା କି ଏସଡିଏମଙ୍କର ଆକ୍ରୋଶ ମନୋଭାବ ଲାଗି ମୋର୍ ଇଲେକ୍ଟ୍ରିକ ବିଲଟା ନାଇଁ ହେଇ ପାରଲା। 36,000 ଟଙ୍କାର ଡିମାଣ୍ଡ କଲେ, ଆର୍ ସେହି ପଇସାଟା ଦେବାର ମୋର୍ କାପାସିଟି ନାଇଁ ରହି ପାରଲା। 30,000 ତକ୍ ଦେମି ବଏଲି, ନାଇଁ ବଏଲେ, ଯେନ୍ଥିର୍ ଲାଗି କି ମୋର୍ ଧାନଟା ପୁରା ବଢ଼ିଆ ଧାନ, ବେଷ୍ଟ କ୍ୱାଲିଟିର ସୁରଜ ଧାନଟା ମୋର୍ ରହି ଯାଇଛେ 60-70 ପ୍ୟାକେଟ। ଯେନ୍ ଆଜ୍ଞା ମାନକୁ ବି ଦରକାର ହେ ଆଜ୍ଞା, ଧାନ ବିହାନ ଦରକାର ହେ, ବର୍ତ୍ତମାନ ସମୟ ପଲେଇ ଯାଇଛେ, ତଲି ପ୍ରସ୍ତୁତି କରବାର ହଉ କି ଧାନ ବୁନବାର ହଉ, ଯେନ୍ ମାନେ କି ଖଡି ବୁନୁଛନ୍ କି ବତ୍ରି ବୁନୁଛନ୍, ଯେନ୍ ଆଜ୍ଞା ମାନେ, ମୁଇଁ ସ୍କ୍ରିନରେ ଗୁଟେ ନମ୍ବର ବି ଆପଣଙ୍କର ଲାଗି ଦେଇନେମି। ସିଧା ରେଟ୍ ବତେଇ ନଉଛେଁ, ଜୁଖି କରି ନେବେ ଆଜ୍ଞା, 24 ଟଙ୍କା ଧାନ କେଜି ଦେବେ। ଯେ ସବୁ ଚାଷୀ ଯଦି ବାହାରୁ ଦୁକାନୁ ନେ ଘିନି କରି ଆମର୍ ନୁ ଧାନ ନଉଛନ୍, ଆର୍ ଇମାନେ ବିହାନ ଆମର୍ ନୁ ନଉଛନ୍ ଆଜ୍ଞା 22 ଟଙ୍କା, 25 ଟଙ୍କା ତୁ, ଆର୍ ଆମକୁ ସେଟା ବିକୁଛନ୍ 70-75 ଟଙ୍କା। ଆପଣ ମାନେ ହଇରାଣ ହରକତ ନାଇଁ ହେବେ, ବେଶୀ ରେଟ୍ ନାଇଁ ପଡ଼ବା, ସୁଚାରୁ ରୂପେ ଚାଲି ପାରବେ, ଆପଣଙ୍କୁ ବି ମୋର୍ ସହଯୋଗ ହେଇ ପାରବା, ଆର୍ ମତେ ବି ଆପଣଙ୍କର ସହଯୋଗ ହେଇ ପାରବା। ଧାନ ନେବେ ଆର୍ ପଇସା ଦେବେ, ଆପଣ ବେଶୀ ରେଟରେ ନାଇଁ ପଡ଼ବେ। ସେ ଦୃଷ୍ଟିରୁ ଇ ଭିଡିଓଟା ମୁଇଁ ଇଥିର୍ ଲାଗି ଛାଡୁଛେଁ ଯେ ଆପଣ ମାନକୁ ବି ସହଯୋଗ ହେବା ଆର୍ ମତେ ବି ସହଯୋଗ ହେବା। ଆପଣ ମାନଙ୍କର ଘର ପରିବାରର ଭାଇଟେ, ପୁଅ ପୁତ୍ରାଟେ ଭାବିକରି ସଦା ସର୍ବଦା ଗୁଟେ ଚାଷୀ ସମାଜର ଭାଇଟେ ବୋଲିକରି ଆଶୀର୍ବାଦଟେ ରଖବେ, ସହଯୋଗର ହାତଟେ ବଢ଼ାବେ ବୋଲିକରି ଆପଣ ମାନକୁ ମୁଇଁ ଅଲି ଅର୍ଦ୍ଦଲି କରଛେଁ, ଅନୁରୋଧ କରଛେଁ ଆଜ୍ଞା। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ ଯବାନ, ଜୟ କିଷାନ।